ସୋ ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। Welcome to ମୋର ଆଉ ଗୋଟେ ବ୍ଲଗ୍‌କେ। ଆଜି ଆମେ ଯାଉଛୁଁ ଟିଟଲାଗଡ଼, ଦେଖମା ଚାଲ। ଆଜି ହଉକି ନ୍ୟୁ ନ୍ୟୁ ବନିଛେ, ଟ୍ରେଣ୍ଡ ନେ ଚାଲିଛେ, ତ ହେଥିର୍ ଲାଗି ବୁଲି ଯିବାର ଲାଗି ଆମେ ବାହାରିଛୁଁ ତିନିଟା ମୋର୍ ସାଙ୍ଗକେ। ଚାଲ, ଭିଡିଓରେ ବନି ରହି ତ ଦେଖମା। ପାରୁଥିବ, ମୁଇଁ ଫାଇନାଲି ରେଡି ହେଇକିନା ଆସଲି। ମୋର୍ ସାଙ୍ଗମାନେ ଇନେ ଥିଲେ ତ ଦୁଇଟାକେ ଲଦଲି ଆର୍ ନଉଛେଁ। ଇ ଲୋକ୍ ରେଡି ନାଇଁ ଥେ ଘରେ ହେଲା, ବାହାରେ ଥିଲେ, ଇ ଲୋକ୍ ବୁଲୁଥିଲେ, ସେଥିର୍ ଲାଗି ଇ ଲୋକ୍ ଧରଲି ଆର୍ ନଉଛେଁ ଟିଟଲାଗଡ଼। ଚାଲ। ତ ଗାଇସ୍, ଆସଲା ବେଲେ ଇନେ ବର୍ଷା ହେଇଗଲା ଯେ ଆମେ ସବୁ ଲୋକ୍ ଭିଜୁଛୁଁ। ଗଛ ତଲେ ସବୁ ପୁରା ଇନେ ଅଛୁ, ଦେଖୁ ତ। ଇନେ ଅଟକିବାକେ ପଡ଼ଲା, ବର୍ଷା ଦେଖ ପୁରା। 2 hours later. ତ ଗାଇସ୍, ଫାଇନାଲି ବର୍ଷାରେ ଭିଜି ଭିଜିକିନା ମୋର୍ ମାଉସୀ ଘରକେ ପଲେଇ ଆସ୍ଲୁ। ବ୍ୟାକ୍ ସାଇଡ଼୍ରେ ଦେଖୁଥିବ, ମୋର୍ ମାଉସୀ ଘର ଏନ୍ତା କିଛି ଭିତରେ ଅଛେ। ମୋର୍ ମାଉସୀ ନେ ଟିକେ ଏବେ କଥାବାର୍ତ୍ତା ହେଇକିନା ଆମେ ଫିର୍ ଘର୍ ଯିମୁ ଏବେ ଖାନା ପିନା କରିକିନା। ଦେଖୁଛେଁ ତମକେ, ହେଲା। ସେ ମୋର୍ ଭାଇ। ହଁ, କହ, ଜଲଦି କହ, ବ୍ଲଗ୍‌ରେ ଆଇବୁ। ହଁ? ଫାଇନାଲି ଏଇଟା ମୋର୍ ଆଣ୍ଟି ଟିଫିନ୍ ପତର୍ ଟିକେ ଆନି ଦେଲାନ। ମୋର୍ ସାଙ୍ଗମାନର୍ ସାଙ୍ଗେ ବସିକିନା ଟିଫିନ୍ ଟୁଫାନ୍ ଟିକେ କରମୁ। କାଁ ବୋଲଛୁ? ଭାତ ଖାଇଲେ ଯେ କହିବୁ କେ? ଇଟା ଖାଇବୁ। ଆମର୍ ଅସୁରକେ ଦେଖ। ଟିଫିନ୍ ଖତମ୍। ଦୁଇଟା ପ୍ଲେଟ୍ ଅଧା ଅଧା ହେଲାନ। ଇ ବାବୁ ପଡ଼ବ ଲାଗେ ଖାଇ ଖାଇ ବୁଲୁଛି। अरे मामा के घर में पहुंच गए अभी। ଫାଇନାଲି ଏଇଟା ମୋର୍ ମାମୁଁ ଘରକେ ମୁଇଁ ପହଞ୍ଚି ଗଲି। 1 hour later. ଆମେ ପହଞ୍ଚି ଯାଇଛୁଁ, ପଛଆଡ଼େ ଦେଖିପାରୁଥିବ, ଯେନ୍ଟା କି ଆମର ଆଦିଯୋଗୀ ଟିଟଲାଗଡ଼ର ବହୁତ ଭାଇରାଲ ଚାଲିଛେ। ଗାଇସ୍, ଫାଇନାଲ ଦେଖିପାରୁଥିବ, ମୁଇଁ ପୁରା ପହଞ୍ଚି ଗଲି, ଯେନ୍ଟା କି ଆଦିଯୋଗୀ ଦେଖ, ଏଇଟା ଆମର ପଛଆଡ଼େ ଅଛି, ହେଲା। ଭିଉଟା ଟିକେ ଏନ୍ଜୟ କର୍ମା, ପୁରା ମସ୍ତ ଲାଗୁଛେ। ବହୁତ ଲୋକ୍ ଅଛନ୍ ଇଆଡ଼େ ବି। ସିଆଡ଼େ ମନ୍ଦିର ନେ ତ ବହୁତ ଭିଡ଼ ଚାଲିଛେ, ବୋଲବମ୍ ଚାଲିଛେ, ତ ଏଥିର୍ ଲାଗି ବୋଲବମ୍ ଭାଇମାନେ ପଛଆଡ଼େ। ଗାଇସ୍, ଫାଇନାଲି ଆମେ ଆସିଗଲା, ଫଟୋ ଫୁଟା ଖିଚିକିନା ଯାଉଛୁଁ। ବ୍ୟାକଗ୍ରାଉଣ୍ଡ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବ ହେଲା, ସବସ୍କ୍ରାଇବ୍ ବି କର ଟିକେ ଟିକେ। ତମର ପ୍ୟାର ସପୋର୍ଟ ଲାଗି ଆର୍ କାଣା କାଣା ବି ଦେଖାମା ହେଲା। ଚାଲ ଏବେ ଯିମା ମନ୍ଦିର ଆଡ଼େ ତ ଗଲେ ଯିମା ନାଇଁ ତ। ଗାଇସ୍, ଫାଇନାଲି ଆମେ ପହଞ୍ଚି ଗନୁ ପାହାଡ଼। ତ ଗାଇସ୍, ଆମେ ଫାଇନାଲି ପହଞ୍ଚି ଗନୁ ମନ୍ଦିର ଆଡ଼େ। ଏବେ ଦେଖମା ଚାଲ ପାହାଡ଼ ଉପରେ କେନ୍ତା କାଣା ଭିଡ଼ ଅଛନ୍ତି। ଖାଲି ସପୋର୍ଟ କର। ସପୋର୍ଟ କର ଖାଲି। ତ ଗାଇସ୍ ଦେଖ, ବୋଲବମ୍ର ଲାଗି ପୁରା ମନ୍ଦିର ପୁରା ବହୁତ ଚକାଚକ କରାହେଇଛେ। ଆସ, ପୁରା ବୋଲବମ୍ରେ ବହୁତ ଏନ୍ଜୟ କର ହେଲା। ଚାଲ ଏବେ ଯିମା ଉପରକେ, ପାହାଡ଼ର ଭିଉ ଟିକେ ଏନ୍ଜୟ କର୍ମା। ହେ ହେ। ସାଙ୍ଗମାନେ, ଫାଇନାଲି ଦେଖି ପାରୁଥିବ, ଏଇଟା ହଉଛେ ଟିଟଲାଗଡ଼ କୁମରା ପାହାଡ଼ର ରାନୀଚୁଆଁ ବୋଲିକିନା ଜାନସନ୍, ପାହାଡ଼ ଉପରେ ଯେନ୍ ବନ୍ଧ ଅଛେ ଯେ। କେନ୍ତା ଏନ୍ଜୟ କରୁଛନ୍ ପୁରା ଭିଡିଓରେ, ବହୁତ ମସ୍ତ ଲାଗୁଛେ। ଆସଲେ ସନ୍ଧ୍ୟା ଟାଇମରେ ବୁଲି ଯେ ଖାଲି ବୋଲବମର ମାହୋଲ ଅଛେ। କାଲି କାଁ କରିବ, ସୋମବାର ଅଛେ କି ନି, ସେଥିର୍ ଲାଗି। ମୋର୍ ପିଲା ଟିକେ ପଛେ ହେଇଯାଉଛେ, ତାର୍ ଟିକେ ଚାଲବାର ଶକ୍ତି ଟିକେ କମ୍। ମଣ୍ଡପ ଅଛେ, ଏ ଦେଖ, ସେନେ ମଣ୍ଡପ ଅଛେ। ଆମେ ଆସ୍ଲୁ ନାଇଁ ଡଙ୍ଗରକେ, ଫିର୍ ସବକର୍ନୁ ଟପ୍‌କେ ପୁରା ସେ ଭ୍ୟୁକେ ଯିମା ହେଲା। ଏ ଲାଇଟ୍ ମାନେ ଜଲୁଛେ, ଦେଖୁଥିବ, ଉପରେ ପୁରା ବହୁତ ଲୋକ୍ ଅଛନ୍, ସେନେକେ ଯିମା। ମୋର୍ ଦୋସ୍ତ ମାନେ ଦେଖ, ଓ। ମାନେ ପହଞ୍ଚି ଗଲୁ ଏବେ ପାହାଡ଼ ଉପରକେ, ପୁରା ଟପ୍ ସେଣ୍ଟରକେ, ଯେନ୍ଟା ଟିଟଲାଗଡ଼ର ମେନ୍ କୁମଡ଼ା ପାହାଡ଼ ବୋଲିକିନା କହେସନ୍। ହେଲା, ଯିଏ ବି ଆସିଥିବ ବୋଲେ ସେ ଜାନିଥିବ ଏଖା। ଯିଏ ନାଇଁ ଆସବାର ବୋଲେ ପାରେ ଆସିକରି ଦେଖ, ପୁରା ବହୁତ ପ୍ୟାରା ପ୍ରାକୃତିକ ଜିନିଷ୍ ପୁରା ଭଲ୍ ଭଲ୍ଟା ଅଛେ। ହେଲା, ନେଚର୍ ପୁରା ଏନ୍ତା ଅଛେ ଯେ କି ଆସିକରି ଦିଲ୍ ଖୁସି ହେଇଯିବା ପୁରା। ଟିଟଲାଗଡ଼ କୁମଡ଼ା ପାହାଡ଼ ବୋଲେ ପୁରା ସବୁ ଜାନସନ୍। ମସ୍ତ ପୁରା। Enjoy, enjoy. ଘରେ ବସଲା ଦେଖିବୁ କେ? ଘରେ ଥିଲେ ଜାନବୁ, 365 ଦିନ ତ ଘରେ ବସଲୁ ରେ ବାବୁ, ତୁଇ କାଣା ଜାନବୁ? ହଁ, ବୁଲି କରି ଆ, ଟିକେ ଟିଟଲାଗଡ଼ ଦେଖ, କୁମଡ଼ା ପାହାଡ଼କେ। ତାପରେ ବୋଲ ବମ୍, ବୋଲ ବମ୍। ବୋଲ, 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 ବୋଲ ରେ ସାଙ୍ଗ। ବୋଲ ବମ୍, ବୋଲ ବମ୍। ହର ହର ମହାଦେବ। ହର ହର ମହାଦେବ। ବୋଲ, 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 ବୋଲ ବମ୍। ବୋଲ ବମ୍, ବୋଲ ବମ୍। ଶୋଇଛନ୍ ବାବା। ପେଣ୍ଡାଲି କର ଉଠେଇ ଦେବା। ଗଞ୍ଜା ପିଇକିନା ଶୋଇଛନ୍ ବାବା। ପେଣ୍ଡାଲି କର ଉଠେଇ ଦେବା। कहाँ जाओगे? क्या खाओगे? बोल बम। क्या पियोगे? बोल बम। बोल बम। बोल बम। बोल बम। बोल बम। और जोर से। बोल बम। और जोर से। बोल बम। ଗଞ୍ଜା ପିଇକିନା ଶୋଇଛନ୍ ବାବା। ପେଣ୍ଡାଲି କର ଉଠେଇ ଦେବା। ଗଞ୍ଜା ପିଇକିନା ଶୋଇଛନ୍ ବାବା। ପେଣ୍ଡାଲି କର ଉଠେଇ ଦେବା। ବୋଲ ବମ୍। किधर जाओगे? बोल बम। क्या खाओगे? बोल बम। କି ବାର? ସୋମବାର। କି ପତର? Thank you ଭାଇମାନେ। ଚାଲ ହେଲା, ବୋଲ ବମ୍ ଏନ୍ଜୟ କର ପୁରା ଫୁଲ୍। ବୋଲ ବମ୍। ବୋଲ ବମ୍। ଆମେ ଆକ୍ଚୁଆଲି ଏବେ ଘର ଯିବାର ଲାଗି ବାହାରିଲୁ ନେ। ଟିଟଲାଗଡ଼ନେ ବହୁତ ଏନ୍ଜୟ କରି ପକାଲୁ, ଫଟୋ ଫୁଟା ହେଇକିନା ଆମେ ଏବେ ତିନି ଲୋକ ବାହାରି ଯାଉଛୁ ତଲ ଆଡ଼େ। ବାह, ଜୟ ଭୋଲେ ବାବା। ବୋଲ ବମ୍। ବୋଲ ବମ୍। ବୋଲ ବମ୍। ଭିଡ଼ ଦେଖ ଗାଇସ୍, ମନ୍ଦିର ପୁରା ନାଚାର ହେଇକି କେନ୍ତା ଗୋଟେ ଅଲଗା ଦେଖ। ରାତି ଇଟା ଉଜାଗର ରହିଲେନ ପୁରା ସବୁ ଲୋକ୍। ଇଟା ହଉଛେ ଭୋଲେ ବାବା ଭିତରେ ଅଛନ୍। ତ ସାଙ୍ଗମାନେ, ଫାଇନାଲି ଦେଖି ପାରୁଥିବ, ଧବଲେଶ୍ୱର ବାବାର ଗେଟ୍ ହଉଛେ ଇଟା, ମେନ୍ ଗେଟ୍। ତ ସାଙ୍ଗମାନେ, ଭିଡିଓ ଏତ୍କି ଥିଲା। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବ ଆଣ୍ଡ ସବସ୍କ୍ରାଇବ୍ ବି କରବ। ତମର ଭାଇକେ ପ୍ୟାର ସପୋର୍ଟ ଟିକେ କର। तब तक के लिए बाय बाय।